ଜୟ ମା ସମଲେଇ, ହର ହର ମହାଦେବ। ଆଜି ହେଉଛି ଶ୍ରାବଣ ମାସର ପହିଲା ସୋମବାର। ବହୁତ ଖୁସି ଲାଗୁଛେ ଶ୍ରାବଣ ମାସର ପହିଲା ସୋମବାର ଲାଗି। ହେଥିର୍ଲାଗି ଖୁସିରେ ମୁଇଁ, ଆମେ ତ ହେନ୍ତା ବି ସୋମବାର କରସୁଁ ତ, ଆଉ ଟିକେ ଶ୍ରାବଣ ମାସ ସୋମବାର ବୋଲେ ନିହାତି ଟିକେ ବହୁତ ଆଉ ଟିକେ ଖୁସି ଲାଗୁଛେ ଆମକେ। ତ ଦେଖୁନ୍, ହେଇ ଖୁସିରେ ମୁଇଁ ଟିକେ ମିଠା ଭାତ ଟିକେ ବନେଇ ଦେଇଛେ ଆଉ ଡାଲମା କରିଦେଇଛେ। ତାର୍ ପରେ ଆମେ ବାହାରି ଗଲୁନ ମନ୍ଦିର। କାହାଲେ ଆଜିକି ତରତର ହେଇକିରି ଆଜିକା ଆଉ କିଛି ରାନ୍ଧି ନାଇଁ ପାରିଲି। ସେମାନେ ଫେର୍ ସ୍କୁଲ ଯିବେ ତ, ହେଡ଼ୁ ଫେର୍ ଜଲ୍ଦି ଆସିଲେ ଫେର୍ ସେମାନେ ସ୍କୁଲ ଯିବେ। ହେଥିଲାଗି ଡାଲମା କେ ମିଠା ଭାତ କରିଦେଲି। ତାରପରେ ଏଇଟା ମନ୍ଦିରକେ ପହଞ୍ଚି ଗଲୁନ ଆମେ। ତ ଏଇଟା ମୋର୍ ଝିଆରୀ, ମୁଇଁ ଆଉ ତାଙ୍କର ମା, ଦିଦି ଆଉ ମୋର୍ ଝିଅ ଆଉ ସିଏ ହେଇକିରି ଆମେ ମିଶିକିରି ସଭେ ଯାଇଥିଲୁ। ତ ଦେଖୁନ୍, ଏଇଟା ହେଉଛି ଆମର ଗାଁର ମନ୍ଦିର। ମୋର୍ ଝିଅ ଏଇଟା ନନ୍ଦୀ ଭୃଙ୍ଗୀକେ ଜୁହାର କରିକିରି ଟିକେ ସବୁଆଡ଼େ ଦେଖେଇ ଦଉଛେ। ଏଇଟା ହେଉଛି ଆମର ଗାଁର ମନ୍ଦିର, ମହାଦେବ ମନ୍ଦିର। ତ ସକାଳୁ ଆକ୍ଚୁଆଲି ବହୁତ ଭିଡ଼ ଥିସନ୍, ହେଥିଲାଗି ସକାଳୁ ଆମେ ଜଲ୍ଦି ନାଇଁ ଯାଇ ଘରେ ପୂଜା ପାଠ ସାରିଲୁ, ରନ୍ଧା ବଢ଼ା ସାରିଲି। 9 ବଜେନ ଏଇଟା ବାହାରିକିରି ମନ୍ଦିର ଯାଇଛୁ। ତ ଦେଖୁନ୍, ହନୁମାନକେ ଆମେ ଜୁହାର ମୁଣ୍ଡିଆ ମାରିଦେଲୁ। ତାରପରେ ମୁଇଁ କହିଲି କି ଟିକେ ମନ୍ଦିର ଆଡ଼େ ଟିକେ ବୁଲେଇ ଆନସି, ଟିକେ ଦେଖେଇ ଦେସି। ଦେଖୁନ୍, ମନ୍ଦିରଟା କିନି ପୁରା ନଦୀ ତରାରେ ନ ଅଛେ, ପୁରା ନଦୀ ତରେ ତରେ ନ। ଭଲ୍ ଲାଗ୍ସି ଆମର୍ ଗାଁର ମନ୍ଦିର। ତାରପରେ ଏଇଟା ଘରକେ ପହଞ୍ଚି ଆସିଲୁ। ମିଠା ଭାତ ଆଉ ଡାଲମା ଯେନ୍ କରିଥିଲି, ସଭେ ଟିକେ ଟିକେ ପ୍ରସାଦ ପାଇଗଲୁ। ତାରପରେ ଏତ୍କିରେ ମୁଇଁ ଭିଡ଼ିଓଟାକେ ଆଜି ଏଣ୍ଡ କରୁଛେ। ରହୁଛେ, ଟାଟା।